ହ୍ୟାଲୋ, ଜୟ ମା ସମଲେଇ। ସମସ୍ତେ ଭଲ୍ ଅଛ ତ? ଆଜି ଆମେ ଇଟା ସକାଲୁ ସକାଲୁ ଗୁଟେ ବାହାରିଛୁଁ ଜାଗାକେ। କେନ୍ ଜାଗାକେ ଯାଉଛୁଁ, ସେଟା ତ ପରେ ଦେଖାବି। ଇଟା ରୋଡ୍ ସାଇଡ୍‌ର ଭ୍ୟୁ ମାନେ ଟିକେ ଦେଖ। ଇଟା ଆମେ ଯାଏସୁଁ, ଯାଏସୁଁ। ଆଉ ଯାଇକରି ଆମେ ପହଞ୍ଚି ଯାଏସୁଁ ଇଟା ହୁମା ମନ୍ଦିର୍, ଶିବ ମନ୍ଦିର୍, ଯେନ୍ଟା କି ଆମର୍ ସମ୍ବଲପୁରର୍ ଗୁଟେ ଫେମସ୍ ଟେମ୍ପଲ୍ ଏ, ଯେନ୍ଟା କି କହେସନ୍ ଲିନିଂ ଟେମ୍ପଲ୍। ଟିକେ ଟେଢ଼ା ହେଇକରି ଅଛେ। ସେଟା କହେସନ୍ ଯେ ଯିଏ ବନେଇଥିଲା, ସେ ଟିକେ ନିଜକେ ନିଜେ ପ୍ରାଉଡ୍ ଫିଲ୍ କରିଦେଲା ବେଲେ ରାତି ରାତି ସେ ମନ୍ଦିରଟା ଟେଢ଼ା ହେଇଗଲା। ତାରପରେ ଆମେ ଭୋଗ ଧରିକରି ବାବାଙ୍କୁ ଦର୍ଶନ କରବାର୍ ଲାଗି ବାହାରି ଯାଏସୁଁ। ତାରପରେ ଏଇଟା ବାବାଙ୍କୁ ପୂଜା କରି କରି